ଏକ ଅଜ୍ଞାତ ରାଶି ବିଶିଷ୍ଟ ଗୁଟେ ଦ୍ୱିଘାତୀ ସମୀକରଣ କେନ୍ତା କରି ସମାଧାନ କର୍ମା ଜାନ୍ମା। ବୁଝିହେଲା କି ନାଇଁ? ତ ଏଇନେ ଗୁଟେ ସମୀକରଣ ନିଆ ହେଇଛେ, ଦେଖ, ax square plus bx plus c is equal to 0। ଇଟା ହଉଛେ ଆମର ଏକ ଅଜ୍ଞାତ ରାଶି ବିଶିଷ୍ଟ ଦ୍ୱିଘାତୀ ସମୀକରଣ। ଯେହେତୁ ଇନେ ଦେଖ, x ର ସହଗ ଯେନ୍, x ର ସର୍ବୋଚ୍ଚ ଘାତ 2 ଅଛେ, ତେଣୁକରି ଇଟା ଗୁଟେ ଆମେ ଦ୍ୱିଘାତୀ ସମୀକରଣ କହେମା। ବୁଝିହେଲା? ତ ଏଟାକେ ଆମେ ପୂର୍ଣ୍ଣ ବର୍ଗରେ ପରିଣତ କରିକରି କେନ୍ତା ସମାଧାନ କର୍ମା ଦେଖ। ପୂର୍ଣ୍ଣ ବର୍ଗ ବୋଲେ ବୁଝିପାରୁଛ କି ନାଇଁ? ଯାହାର ବର୍ଗମୂଳ ଆମେ ବାହାର କରିପାରସୁଁ। ପୂର୍ଣ୍ଣ ବର୍ଗ ସଂଖ୍ୟା ଯେନ୍ତା କି 4, 9, 16, ଏମାନଙ୍କର ଆମେ ବର୍ଗମୂଳ ବାହାର କରିପାରସାଁ କି ନି? ତ ଏମାନକେ ଗୁଟେ ଗୁଟେ ପୂର୍ଣ୍ଣ ବର୍ଗ ସଂଖ୍ୟା ଯେନ୍ତା କୁହାଯାଏସି, ଏଟାକେ ବି ଆମେ ପୂର୍ଣ୍ଣ ବର୍ଗ କର୍ମା। ବୁଝିହେଲା? ତ ଏଟାକେ ପୂର୍ଣ୍ଣ ବର୍ଗ କରବାର୍ ଲାଗି କାଣା ହେବା? ଆମର ଯେନ୍ଟା ଇନେ ax square କେ ଦେଖ, ଇନେ ଯଦି ଆମେ a କେ ଉଡ଼େଇ ଦେଇ ପାରମା, ବୁଝି ହଉଛେ କି ନି? ଆମେ ଇନେ ଯଦି a କେ ଉଡ଼େଇ ଦେଇ ପାରମା, ଉଠେଇ ଦେଇ ପାରଲା ବୋଲେ ଇନେ x square ରହେଲା, ଏଟା ଗୁଟେ x square ଟା ଗୁଟେ ପୂର୍ଣ୍ଣ ବର୍ଗ କି ନି? ତ ଆମକେ ପହଲା ଇନେ ଇ x square କେ, ଇଟାକେ ପହଲା ଆମକେ ପୂର୍ଣ୍ଣ ବର୍ଗ କରବାକେ ପଡ଼ବା। ତେଣୁକରି କାଣା କର୍ମା, ଆମେ ଦୁହି ସାଇଡ୍ କେ a ରେ ହରଣ କରିଦେମା। ବୁଝିହଉଛେ କି ନି? ଇନ ଲେଫ୍ଟ ସାଇଡ୍ କେ ଯେଥିରେ ହରଣ କର୍ମା, ରାଇଟ୍ ସାଇଡ୍ କେ ବି ସେଥିରେ ହରଣ କର୍ମା। ତ ଇନେ ଆମେ ଇଟାକେ ଯଦି a ରେ ହରଣ କର୍ମା, କେତେ ପାଏମା? ax square plus bx plus c is equal to 0। ଯଦି ଦୁଇ ସାଇଡ୍ କେ ଆମେ a ରେ ହରଣ କରିଦେମା, ଆମେ କେତେ ପାଏମା? ଇନେ ଦେଖ, ଏଥିରେ ପାଏମା x square plus b by a into x plus c by a is equal to 0। ଏଟା ଏ ଦ୍ୱାରା ଭାଗ କଲା ପରେ ଏଇ ଜିନିଷଟା ପାଏମା। ଆର ଷ୍ଟେପ୍ କେ ଯିମା। ଆର ଷ୍ଟେପ୍ ରେ କାଣା ହେଇଛେ? Implies x square plus b by x is equal to plus c by a, ଯେନ୍ଟା ଆମର ଲେଫ୍ଟ ସାଇଡ୍ ରେ ଥିଲା, ତାକେ ଆମେ କାଣା କର୍ମା? ସମାନ ଚିହ୍ନର ରାଇଟ୍ ସାଇଡ୍ କେ ନେଇଯିମା। ବୁଝିହଉଛେ କି ନି? ଇନେ ଦେଖ, ପ୍ଲସ୍ c by a ଯେନ୍ ଅଛେ, ଲେଫ୍ଟ ସାଇଡ୍ ରେ ଥିଲା ସମାନ ଚିହ୍ନ, ଇଟା ଆମେ ରାଇଟ୍ ସାଇଡ୍ କେ ଯଦି ନେଇଯିମା, ଇଟା କାଣା ହେବା? ମାଇନସ୍ c by a। ବୁଝିହେଲା? ଇମ୍ପ୍ଲାଇଜ୍ ଆର ଷ୍ଟେପ୍ ରେ ଆମେ କାଣା କର୍ମା? ଇଟା ପୂର୍ଣ୍ଣ ବର୍ଗ କର୍ମା। ଏଇ ସାଇଡ୍ ଯେନ୍ ଅଛେ, ଲେଫ୍ଟ ସାଇଡ୍ ରେ ଯେନ୍ ଅଛେ, x square plus b by a into x, ଇଟା ଅଛେ, ଇଟା ପୂର୍ଣ୍ଣ ବର୍ଗ କର୍ମା। କେନ୍ତା କର୍ମା ଦେଖ, ଇହାଦେ ଏଇ ଷ୍ଟେପ୍ ରେ ଦେଖ, ଇମ୍ପ୍ଲାଇଜ୍ x square କେ ଲେଖି ପାରମା ଆମେ କେତେ? x to the power 2 ବା x ର ହୋଲ୍ ସ୍କୋୟାର ଲେଖି ପାରଲା, ପ୍ଲସ୍ ଇଟାକେ 2ab ସୂତ୍ରରେ ପକାମା। ଆମେ ପୂର୍ଣ୍ଣ ବର୍ଗ କରବାକେ ହେଲେ ଇଟାକେ a plus b ର ହୋଲ୍ ସ୍କୋୟାର ସୂତ୍ରରେ ପକାମା, କିମ୍ବା a minus b ର ହୋଲ୍ ସ୍କୋୟାର ସୂତ୍ରରେ ପକେଇ ପାରମା। ତ ଇନେ ଆମେ କାଣା କରିଛାଁ? a plus b ର ହୋଲ୍ ସ୍କୋୟାର ସୂତ୍ରରେ ଇନେ ପକାନା। ବୁଝିହେଲା? a plus b ର ହୋଲ୍ ସ୍କୋୟାର ସୂତ୍ର ହଉଛେ କାଣା? a square plus 2ab plus b square। ବୁଝିହେଲା କି ନାଇଁ ପିଲାମାନେ? ଇନେ a plus b ର ହୋଲ୍ ସ୍କୋୟାର ସୂତ୍ର ହଉଛେ କାଣା? a square plus 2ab plus b square। ସେଇ ସୂତ୍ରରେ ପକାମା, a square plus 2ab plus b square ଫର୍ମୁଲାରେ ପକାମା। ଇନେ ପକା ହେଇଛେ a square plus 2, ଏଟା ହେଲା ଇନେ x, x ନେନା। ତ ଯେହେତୁ ଆମେ b by x କେ ଭାଙ୍ଗୁଛୁ, ଦେଖ ଏନ୍ତା ହିସାବେ ଭାଙ୍ଗମା ଯେ b by a into x ହେବା ଇତାର ମୂଲ୍ୟ, କିନ୍ତୁ 2ab ରେ ପଡ଼ବା। ବୁଝିହେଲା? ତେଣୁକରି ଆମେ କାଣା କର୍ମା? ଇନେ ଦେଖ, 2 ଇଣ୍ଟୁ x ହେଲା a, b କେ b ରହେଲା, ଯେହେତୁ ଦୁଇଟା ଇନେ ଗୁଣନ କଲା, ଆମେ ଇନେ ଦୁଇଟା ହରଣ କର୍ମା। ତେଣୁକରି କେତେ ହେଲା? 2 into x into b by 2a। ତ ଇନେ 2ab ରେ ପକାଲା, ଯେହେତୁ ଇନେ b ଜାଗାରେ ଆମେ b by 2a ପାଇଛାଁ, ତ ଇନେ ଆମେ କାଣା କରିପାରମା? b by 2a ର ହୋଲ୍ ସ୍କୋୟାର ଟେ ଆଡ୍ କରିପାରମା। ବୁଝିହଉଛେ କି ନି? ଯେହେତୁ ଆମେ a plus b ର ହୋଲ୍ ସ୍କୋୟାର ଇଟାକେ ବନାବାର ଅଛି। ଯଦି ଆମେ ଲେଫ୍ଟ ସାଇଡ୍ ରେ b by 2 ର ହୋଲ୍ ସ୍କୋୟାର ଟେ ଆଡ୍ କଲା, ରାଇଟ୍ ସାଇଡ୍ ରେ ବି ଆମେ ତାର ମୂଲ୍ୟ ସମାନ ରଖବାର ଲାଗି b by 2a ର ହୋଲ୍ ସ୍କୋୟାର ଟେ ଆଡ୍ କର୍ମା। ଠିକ୍ ଅଛେ ପିଲାମାନେ, ଆମେ ଦେଖନା, ଇଟା ପକେଇ ପାରଲା, ଆମେ ଫର୍ମୁଲାରେ ପକାନା କି ନି, a plus b ର ହୋଲ୍ ସ୍କୋୟାର ସୂତ୍ରରେ ପକାନା। ଇଟା ହେଲା x square plus 2ab plus b square ଫର୍ମୁଲାରେ ପଡଲା। ତ ଇଟା ହେଲା x square plus 2 into x into b by 2a plus b by 2a ର ହୋଲ୍ ସ୍କୋୟାର କେ ଆମେ ଲେଖି ପାରମା କେତେ? x plus b by 2a ର ହୋଲ୍ ସ୍କୋୟାର ଲେଖି ପାରମା। ଇଟା a square plus 2ab plus b square ଯଦି ଧରମା, ସେ ଫର୍ମୁଲାରେ ଏକା ପକା ହେଇଛେ, ଇଟାକେ ଆମେ ଲେଖି ପାରମା, a ହେଲା ଇନେ କେତେ? x, ଆର୍ b ହେଲା କେତେ? b by 2a। ତ ଇଟାକେ ଆମେ ଲେଖି ପାରମା x plus b by 2a ର whole square is equal to ଆମେ କେତେ ଲେଖମା? ଇ right side minus c by a ଅଛେ ଇଟା, ତ b by 2a ର ହୋଲ୍ ସ୍କୋୟାର ହେଲା କେତେ? b ର ସ୍କୋୟାର ହେଲା b square, ଆର୍ 2a ର ହୋଲ୍ ସ୍କୋୟାର ହେଲା 4a square. ବୁଝିହଉଛେ କି ନି? ତ ଇଟାକେ ବର୍ତ୍ତମାନ ଆମେ ଆଉ ଟିକେ ସରଳ କରିଦେମା। ଇଟାକେ ଯଦି ସରଳ କର୍ମା ଆମେ, ଦେଖ, minus c by a plus b square by 4a square କେ ମିଶାମା ବୋଇଲେ ଏ 4a square ର ଲସାଗୁ ନେମା, a ଆଉ 4a square ର ଲସାଗୁ ପାଇନା ଆମେ କେତେ? 4a square. ତଲେ ଲେଖନା ଲସାଗୁ କେ। ଇହାଦେ କାଣା କର୍ମା? ଇ 4a square କେ ଯଦି ଆମେ a ରେ ହରଣ କଲା, କେତେ ପାଇନା? 4a ପାଇନା। ସେ 4a ଟା ଯାଇକରି ଏନେ c ରେ ଗୁଣନ ହେଲେ କେତେ ହେବା? ଏଟା ମାଇନସ୍ c ଅଛେ, ମାଇନସ୍ 4ac। ବୁଝିହେଲା ପିଲାମାନେ? ଠିକ୍ ସେନ୍ତା ଇହାଦେ କାଣା କର୍ମା? 4a square କେ 4a square ଯଦି ଆମେ ହରଣ କର୍ମା, 1 ପାଇଲା, 1 ଯାଇକରି b square ରେ ଗୁଣନ ହେଲେ b square କେ b square ରହେଲା। ତ ଇହାଦେ ଆମେ କାଣା କର୍ମା? ଏଟା ଟିକେ ସଲକେ ଦେମା, ଏ ଯେନ୍ ପ୍ଲସ୍ b square ଟା ପଛେ ରହିଯାଉଥିଲା, ତାକେ ଆଗକେ ଟିକେ ଧରି ଆସ୍ମା। ଏଟା ହେଲା b square minus 4ac by 4a square. ବୁଝିହେଲା କି ନି? ତ ଆମେ ଏଇ ଜାଗାରେ ଆମେ କେତେ ପାଇଲା? x plus b by 2a ର whole square is equal to ଆମେ କେତେ ପାଇଲା? b square minus 4ac by 4a square, ଏଟା ପାଇଲା। ତେବେ x plus b by 2a ସମାନ କେତେ ପାଇମା? ଯେହେତୁ ଇତାର ବର୍ଗ ସମାନ ହଉଛେ ଏତ୍କି, ତ ତ ଇଟା ବର୍ଗମୂଳ x plus b by 2a ର ହୋଲ୍ ସ୍କୋୟାର ର ବର୍ଗମୂଳ ହେଲା କେତେ? x plus b by 2a is equal to କେତେ ପାମା? ଇଟାର ବର୍ଗମୂଳ। ତ ତାର ବର୍ଗମୂଳ ଏଇ b square minus 4ac by 4a square ର ବର୍ଗମୂଳ। ଇଟା ବର୍ଗମୂଳ ଚିହ୍ନ ଦିଆ ହେଇଛେ ଦେଖ, ଆର୍ ବର୍ଗମୂଳରେ କାଣା ଆସି? ପ୍ଲସ୍ ମାଇନସ୍ ଦୁଇଟା ଆସି, ବୁଝିଅଛେ କି ନାଇଁ? ତେଣୁକରି ଇନେ ପ୍ଲସ୍ ମାଇନସ୍ ଚିହ୍ନ ଦିଆ ହେଲା। ତ ଇନେ ଦେଖ, b square minus 4ac ରେ ବର୍ଗମୂଳ ଚିହ୍ନ ରହେଲା, ଆର୍ 4a square ରେ ଆମେ ବର୍ଗମୂଳ ପାଇଯିମା, କେତେ ପାଇନା? 2a ପାଇନା, ବୁଝିହେଲା? ଏଟା ଲେଖା ହେଲା। ତ ବର୍ତ୍ତମାନ ଦେଖମା ଆମେ x is equal to କେତେ ପାଇମା, x is equal to କେତେ ପାଇମା ଆମେ? ଇନେ ଯେନ୍ b by 2a ଟା ଇନେ ପ୍ଲସ୍ ହେଇକରି ଅଛେ, ରାଇଟ୍ ସାଇଡ୍ କେ ଯେତେବେଲେ ପଲେଇ ଯାଉଛେ, ମାଇନସ୍ b by 2a ହେବା। ଚିହ୍ନ ଯେତେବେଲେ ସାଇଡ୍ ଚେଞ୍ଜ ହେସି, ସେତେବେଲେ ଚିହ୍ନ ବି ଆମର ଚେଞ୍ଜ ହେସି, ଆମେ ଜାନିଛାଁ। ତ ପ୍ଲସ୍ b by 2a ଟା କେତେ ହେଲା? ମାଇନସ୍ b by 2a ହେଲା। ଆର୍ ଏଇ ଜାଗାରେ ପ୍ଲସ୍ b square minus 4ac ର ରୁଟ୍ ଓଭର ବାଇ 2a, କିମ୍ବା x is equal to, ଯେହେତୁ ପ୍ଲସ୍ ମାଇନସ୍ ଦୁଇଟା ଚିହ୍ନ ପାଇଛୁ, ଆମେ ଦୁଇଟା ପାଇମା। x is equal to ଆଉ ଗୋଟେ ପାଇମା minus b by 2a minus b square minus 4ac by 2a। ବୁଝିପାରିଲ କି ନାଇଁ? ଏନେ ଆମେ ଦୁଇଟା ଭ୍ୟାଲୁ ପାଇନା x ର, ଗୋଟେ ହେଲା କେତେ? x is equal to minus b by 2a plus b square minus 4ac by 2a, ଯେହେତୁ ଏଟା ଦେଖ ପ୍ଲସ୍ ମାଇନସ୍ ଚିହ୍ନ ଅଛେ, କିମ୍ବା x is equal to minus b by 2a minus b square minus 4ac by 2a। ବୁଝିହେଲା? ତ ଏଇ ଜାଗାରେ ବର୍ତ୍ତମାନ ଦେଖମା, ଏଟାକେ ଆଉ ଟିକେ ସରଳୀକରଣ କରିଦେମା। ଇନେ ଦୁଇଟାକେ ମିଶେଇ ଦେମା, minus b by 2a plus b square minus 4ac by 2a କେ ଯଦି ମିଶେଇ ଦେମା, x ସମାନ କେତେ ପାମା? ମାଇନସ୍, ଯେହେତୁ 2a 2a ଦୁଇଟା ହର ସମାନ ଅଛେ, ଡାଇରେକ୍ଟ 2a 2a ଲେଖିଦେମା, ଉପରେ ଯେତେକେ ସେତେ ଲେଖିଦେମା, minus b plus b square minus 4ac ର ରୁଟ୍ ଓଭର। ଏଟା ଗୋଟେ ପାଇନା, ଆଉ ଗୋଟେ ପାଇମା କେନ୍ଟା? x ର ଭ୍ୟାଲୁ ଆଉ ଗୋଟେ ପାଇମା minus b minus b square minus 4ac ର ରୁଟ୍ ଓଭର ବାଇ 2a। ବୁଝିହେଲା କି ନାଇଁ? ତ ଗୁଟେ x ର ଯେନ୍ ଦୁଇଟା ଭ୍ୟାଲୁ ପାଇନା ଆମେ, x ର ଯେନ୍ ଦୁଇଟା ଭ୍ୟାଲୁ ପାଇନା, ଗୁଟେ ପାଇନା କେତେ? Minus b plus b square minus 4ac ର ରୁଟ୍ ଓଭର ବାଇ 2a। ଇଟାକେ ଆମେ ଆଲଫା ବୋଲି ଲେଖି ପାରମା। ବୁଝି ହଉଛେ? ଇଟା ଯେନ୍ ଭ୍ୟାଲୁ ପାଇନା, ତାକେ ଆମେ ମୂଲ କହେସୁଁ, ତାକେ ଆମେ ଆଲଫା ବୋଲି ଲେଖି ପାରମା। ଆଉ ଗୁଟେ ଯେନ୍ ଭ୍ୟାଲୁ ପାଇନା ଆମେ x ର, ତାକେ ଆମେ ବିଟା ବି ନେଇ ପାରମା। ଇଟା ଆଲଫା, ଇଟା ହେଲା ବିଟା। ତ ଆଲଫା ସମାନ କେତେ ନେଇ ପାରମା ଆମେ? ଆଲଫା ସମାନ କେତେ ପାଇନା ଇଟା? Minus b plus b square minus 4ac by 2a। ଆଉ ବିଟା ସମାନ କେତେ ପାଇମା? Minus b minus b square minus 4ac by 2a ର root over, minus b square minus 4ac ର ରୁଟ୍ ଓଭର ବାଇ 2a, ଦୁଇଟା ଭ୍ୟାଲୁ ଆମେ ପାଇନା। ବୁଝି ହଉଛି କି ନାଇଁ? ତ ଏଇ ସୂତ୍ର ପକେଇ କରି ଆମେ ଏକ ଅଜ୍ଞାତ ରାଶି ବିଶିଷ୍ଟ ଦୁଇ ଘାତୀ ସମୀକରଣ ସମାଧାନ କରିପାରମା। ଡାଇରେକ୍ଟ ତାର ଭ୍ୟାଲୁ ବାହାର କରମା, ଆଉ ଯଦି ପୂର୍ଣ୍ଣବର୍ଗ କରବାର ଲାଗି କହିଛେ, ଏଇ ପ୍ରୋସେସରେ ଯିମା। ବୁଝିହେଲା ପିଲାମାନେ? ଠିକ୍ ଅଛି। ହ୍ୟାଲୋ। ତ ଏନେ ଦେଖ ପିଲେ, ଏନେ ଆମେ ଆଲଫା ସମାନ କେତେ ପାଇଛା? Minus b plus b square minus 4ac ର ରୁଟ୍ ଓଭର ବାଇ 2a। ଆର୍ ବିଟା ପାଇନା ଆମେ କେତେ? Minus b minus b square minus 4ac ର ରୁଟ୍ ଓଭର ବାଇ 2a। ଇଟା ଯେନ୍ ପାଇନା, ଏଇ ଦୁଇଟିରେ ଦେଖ, ଏଥିରେ ବି ଅଛେ b square minus 4ac ର ରୁଟ୍ ଓଭର, ଆଉ ତଲେ ବି ଅଛେ b square minus 4ac ର ରୁଟ୍ ଓଭର। ଏଇ ଜାଗାରେ ଆମେ b square minus 4ac କେ ଆମେ ଡିଟରମିନାଣ୍ଟ କହେମା, d। ଏଟା ଯଦି b square minus 4ac କେ ଯଦି d ନେଲା, ଆଉ ଯଦି d ର ଭ୍ୟାଲୁଟା ଯଦି ଗ୍ରେଟର ଦେନ୍ 0 ଆସଲା, ବୁଝି ହଉଛି କି ନାଇଁ? d ର ଭ୍ୟାଲୁଟା ଯଦି ଗ୍ରେଟର ଦେନ୍ 0 ଆସଲା, ସେଇ କେସରେ ଆମେ କାଣା ପାଇମା? ଦୁଇଟା ଭ୍ୟାଲୁ ପାଇମା। ଯେହେତୁ b square minus 4ac ର ରୁଟ୍ ଓଭର କେ d ନେଇଛା, ଏଇ ଜାଗାରେ ଆଲଫା ସମାନ କେତେ ପାଇନା? Minus b plus d by 2a, ଏଟା ଗୋଟେ ପାଇନା। ଆଉ ବିଟା ସମାନ ଆଉ ଗୋଟେ କେତେ ପାଇମା? Minus b minus d by 2a। ତ ଏଇ ଜାଗାରେ ଆମେ କାଣା କର୍ମା, ଯେ ମୂଲ ଦ୍ୱୟ ବା x ର ଭ୍ୟାଲୁ ଯେନ୍ଟା ଅଜ୍ଞାତ ରାଶିର ଭ୍ୟାଲୁ, ସେଟା ଆମେ ବାସ୍ତବ ସଂଖ୍ୟା ପାଇମା, ଆର୍ ଦୁଇଟା ପାଇମା, ଅଲଗା ଅଲଗା ପାଇମା, ଅସମାନଟା ପାଇମା, ବୁଝି ହଉଛି କି ନି? ଦୁଇଟା ଆମେ ମୂଲ୍ୟ ପାଇମା, ବୁଝି ହଉଛି କି ନି? ଆମେ x ର ମୂଲ୍ୟ ଦୁଇଟା ପାଇମା, ଯେନ୍ଟା ତାକେ ଆମେ ବୀଜ ବୋଲି କହେସୁଁ, ସେଟା ଦୁଇଟା ପାଇମା। ଆର୍ ଯଦି d ର ଭ୍ୟାଲୁ 0 ହେଇଗଲା, ମନେ କରାଯାଉ d ର ଭ୍ୟାଲୁ ଯଦି 0 ହେଇଗଲା, ଏଇ ଜାଗାରେ ଯଦି 0 ହେଲେ ଦୁଇ ଆମେ ଯେନ୍ ପାଇମା x ର ଭ୍ୟାଲୁ ସେଟା ସମାନ ଏକା ବାହାରିବା, ଆଲଫା ବି ଯେତ୍କି ବାହାରିବା, ବିଟା ବି ସେତ୍କି ବାହାରିବା। ଯେହେତୁ d 0 ହେଇଗଲା, ବେଲେ ଇନେ ଆଲଫା କେତେ ହେବା? ମାଇନସ୍ b by 2a, ଆର୍ ବିଟା ବି ମାଇନସ୍ b by 2a। ତ ଏଇ କେସରେ କାଣା ହେସି, ଆମର ଯେନ୍ ବୀଜଟା ବାସ୍ତବ ବାହାରିବା, କିନ୍ତୁ ସମାନ ବାହାରିବା, ଗୁଟେ ନା ବାହାରିବା, ବୁଝିପାରୁଛ କି ନାଇଁ? ବାସ୍ତବ ବାହାରିବା କିନ୍ତୁ ସମାନ ବାହାରିବା, ଆଲଫାର ଭ୍ୟାଲୁ ଯେନ୍ଟା ବାହାରିବା, ବିଟାର ଭ୍ୟାଲୁ ବି ସେଟା ବାହାରିବା। କିନ୍ତୁ ଯଦି ଆମେ d ର ଭ୍ୟାଲୁ ଲେସ୍ ଦେନ୍ 0 ନେଇଗନା, ବୁଝୁଛ କି ନାଇଁ? d ର ଭ୍ୟାଲୁ ଯଦି ଲେସ୍ ଦେନ୍ 0, ଏଇଟା କେବେ ବି ସମ୍ଭବ ନୁହେଁ। କେନ୍ କାରଣରୁ? d ଟା ହଉଛି ଆମର କାଣା? b square minus 4ac ର ରୁଟ୍ ଓଭର। ତ କୌଣସି ମାଇନସ୍ ସଂଖ୍ୟାର ଆମେ ବର୍ଗମୂଳ ନିର୍ଣ୍ଣୟ କରିପାରିବା ନାହିଁ। ଜାଣିଛା ଆମେ ମାଇନସ୍ ସଂଖ୍ୟା, ମନେ କରାଯାଉ ମାଇନସ୍ 4, ଇଟାର ବର୍ଗମୂଳ ବାହାର କରିପାରମା କେଁ? ନାଇଁ ପାରୁଁ। ତ କୌଣସି ମାଇନସ୍ ସଂଖ୍ୟାର, ଋଣାତ୍ମକ ସଂଖ୍ୟାର ଯେହେତୁ ଆମେ ବର୍ଗମୂଳ ବାହାର କରିପାରିବା ନାହିଁ। ତେଣୁକରି ଯଦି d ର ମୂଲ୍ୟ ଯଦି ଲେସ୍ ଦେନ୍ 0 ହେଇଗଲା, ତାର ମୂଲ୍ୟ ଯଦି 0ରୁ କମ୍ ହେଲା, ତାର ଅର୍ଥ କାଣା? ମାଇନସ୍ ସଂଖ୍ୟା ହେଲା, ଋଣାତ୍ମକ ସଂଖ୍ୟା ହେଲା, ସେହି କେସ୍‌ରେ ଆମେ ଆଉ ସମୀକରଣର ସମାଧାନ କରାଯାଇ ପାରିବ ନାହିଁ, ସେଟା ଅସମ୍ଭବ। ବୁଝିହେଲା କି ନି ପିଲାମାନେ? ଠିକ୍ ଅଛି।